ଏଟା ଆର ଥର ଯେନ୍ ଦେଖେଇଥିଲା ଭିଡିଓରେ, ଏତ୍କି ମାଙ୍ଗଲେ ଯେନ୍ ଲୋକ, ଆମେ ବି ଦେଇ ନାଇଁ ପାରଲୁ। କଲର କମ୍ବିନେସନ କେନ୍ତା ବଢିଆ ଅଛେ ଦେଖ। ଛଅ ବର୍ଡର ସିଙ୍ଗଲ ସପଟାର କେତେ ସାରା କଲେକ୍ସନ ଆସିଛେ ଦେଖ। ଏଟା ତ ଆମର ବହୁତ ରନିଂ କଲେକ୍ସନ, ଏତ୍କି ମାଗସନ୍ ଇ ଶାଢୀ। ବହୁତ ଜଣ ମାଗିଥିଲେ, ସରିଯାଇଥିଲା, ଫେର ଆସିଛେ ବୋଲିକରି ଦେଖେଇ ଦଉଛେ। ଉତ୍କଳ ଲକ୍ଷ୍ମୀର ଏଇଟା କମ ରେଟ ରେ। କାମ ଦେଖୁନ୍, ସପଟା ଦେଖୁନ୍, କେନ୍ତି କେହନି ନେ ଚଲକି ଯିବେ ଟିକେ ଦେଖୁନ୍। ଦୁଇଟା ମ୍ୟାଥମେଟିକ୍ସ ଶାଢୀ ଅଛି। ମ୍ୟାଥମେଟିକ୍ସ ଆସିଛି 2000 ଉପରେ। ଯେନ୍ ବି ଶାଢୀ ନେବେ, all India shipping charge free ଅଛି। ଏଟା ଗୋଟେ ରନିଂ କଲେକ୍ସନ ଆମର। ଏଟା ଗୋଟେ ବି ବହୁତ ଚାଲସି ନାଇଁ? ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁଁ ଜେ ଲଙ୍ଗୁର ବାବା ବସ୍ତ୍ରାଳୟ ନିକେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ କଲେକ୍ସନ ଦେଖମା? ଆଜି ଆମେ ସାନରୁ ବଡ ତକ ଦେଖମା, ମିଶେଇକି ଦେଖମା। ହଁ। ଯେହେତୁ ନୂଆଖାଇ ଆଉଛେ, ଆମର ପଶ୍ଚିମ ଓଡ଼ିଶାର ମେନ୍ ତିହାରଟେ ଆସୁଛେ। ଶାଢୀ ମାନେ କିଛିଟା ଦେଖମା। ହଁ। ଆଉ ସବୁବେଲେ ଭିଡିଓ ବନାବାର ଆଗରୁ କହୁଛି, ଆମରଟା ହଉଛେ ସମ୍ବଲପୁର ସମଲେଶ୍ୱରୀ ମନ୍ଦିର। ଆସିକରି ଆମକୁ କଲ୍ କରବେ। ସମଲେଶ୍ୱରୀ ମନ୍ଦିର ନୁ ଆମର ଘର 100 ମିଟର ହବା। ହଁ। 100 ମିଟର ହବା, ଯିଏ କଲ୍ କରବା, ତାହାକେ ରାସ୍ତା ବି ବତେଇଦେବୁ, ନା ତ ନିଜେ ସେ ନାଇଁ ଜାନି ପାରଲେ ନିଜେ ନେଇ ବି ଯିବୁ। ଆଉ ଗୁଟେ କଥା, ଯେନ୍ଟା ଶାଢୀ ଦେଖଉଛୁଁ ସେଟା ସ୍କ୍ରିନସଟ୍ ନଉନ୍, ଆମର ହ୍ୱାଟ୍ସଅପ୍ ନମ୍ବର ଦୁହିଟା ଶୋ ହଉଛେ, ଦୁହି ନିକେ ପଠେଇ ପାରବେ। ହେଟା ହିଁ କଲିଂ ନମ୍ବର, ହେଟା ହିଁ ହ୍ୱାଟ୍ସଅପ୍ ନମ୍ବର, ଆଉ ହେଟା ହିଁ ଫୋନ ପେ ନମ୍ବର। ଫାଷ୍ଟ ଫଟୋ ପଠଉନ୍, ତାପରେ ରେସ୍ପନ୍ସ ନାଇଁ ଦବୁ ବୋଲେ କଲ୍ କରବେ। ହଁ। ଭିଡ ଲାଗି ଆମେ ରେସ୍ପନ୍ସ ବି ଦେଇ ନା ପାରବା। ତାପରେ କଲ୍ କରବେ, ଆମେ ତାଙ୍କରଟା ଦେଖିଦେମୁ ଶାଢୀ ଅଛେ ନା ଅଛେ। ହଁ। ଆଜି ଯାଉଁ ଷ୍ଟାର୍ଟ କରମା। ହଁ, ଦେଖୁନ୍ କେତେ ସାରା କଲେକ୍ସନ ଆଜି ଏଇଟା ଆସିଛେ। ସବୁ ସାନ ଶାଢୀର ଏଇଟା ଇଏ। ଯିଏ ବେପାରୀ ଆଇଲେ ବି ଏଇଟା ନେଇ ପାରବେ, ତାଙ୍କର ଲାଗି ରଖା ହେଇଛେ। ଇନୁ କେତେଟା ଦେଖମା ଆଜି ସୂତା ଶାଢୀ। ଆଜି ସବୁ ତ ଆମର ପାଟ କାଉଣ୍ଟର ରେ। ପାଟ ବି ଅଛି। ହଁ। ଦେଖୁନ୍, ଏବେ କମ ରେଟ ରୁ ଷ୍ଟାର୍ଟ ହେଇଯିବା। ଆଉ ଗୁଟେ କଥା, ବନାବାର ଆଗରୁ ଶିପିଂ ଚାର୍ଜ 2000 ଉପରେ ଯେନ୍ ବି ଶାଢୀ ନେବେ, 2000 ଉପରେ ଯେନ୍ ବି ଶାଢୀ ନେବେ, all India shipping charge free ଅଛି। All India? All India free ଅଛି। ଆଉ ଶାଢୀ ଫୋନ କରବାର ଆଗରୁ ପହଲା ସ୍କ୍ରିନସଟ୍ ଟା ପଠେଇ ଦଉନ୍। କେତେ ଜଣ ଫୋନ କରୁଛନ୍, "ଏ ଶାଢୀ ପଠଉଛୁଁ, ଅଛେ କି ଦେଖବ।" ପହଲା ପଠଉନ୍। ଏଟା ଦେଖୁନ୍, ଫାର୍ଷ୍ଟ ଟା ଆସିଗଲା ହାଫ ହାଫ ରେ। ହାଫ ହାଫ ରେ। ମାତ୍ର 2400 ଟଙ୍କା। 2400 ଟଙ୍କାରେ? 2400 ଟଙ୍କା ଏଇଟା ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା ତାର। ହଁ। 2400 ଟଙ୍କାରେ। 2400 ଟଙ୍କାରେ ଅଛି। ଆପଣଙ୍କୁ ଏଇ କଲେକ୍ସନ ଟା ମିଳିଯିବା। ଦେଖୁନ୍, ଚାର ଚାର ପିସ୍ ଏମିତି ଅଛି। ଓଇ ତାର ଚାର ପିସ୍ ଆସି ଯାଉଛି। ଗୋଟେ ଭେରାଇଟି ଚାର ଚାର ପିସ୍ ଅଛି। ଦେଖୁନ୍, ନୂଆଖାଇ ଲାଗି ଯଦି ମ୍ୟାଚିଂ କରିକି ପିନ୍ଧବାର୍ ଲାଗି ଚାହୁଁଛନ୍ ବେଲେ ନେଇ ପାରବେ, ବହୁତ ବଢିଆ ବଢିଆ କଲେକ୍ସନ ଆସିଛେ। ଏଇଟା ଗୋଟେ କଲେକ୍ସନ ଆସିଗଲା ହାଫ ହାଫ ରେ। ହାଫ ହାଫ ରେ। ଏଇଟା ହାଫ ହାଫ ରେ ସବୁ କଲେକ୍ସନ। ଏଟାର ଯୁଡ଼ି ନେବେ ବୋଲେ ବି ନେଇ ପାରବେ। ପୁରା ସେମ୍ ଯୁଡ଼ି ଅଛି। ଆଉ ଏଟାର ପ୍ରାଇସ୍ ଟା? 2500। 2500। ଏଟା ରାମା ଗ୍ରୀନ ଉପରେ ଅଛି। ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ। 2600 ଟଙ୍କା। 2600 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି ଯୁଡ଼ି ଆସି ଯାଉଛେ। ହଁ। ଦେଖୁନ୍, ଯଦି ଆମର ସରି ଯାଉଛେ, ହଁ। ଦେଖଉଛୁଁ, କେତେ କଷ୍ଟମର ବେପାରୀ ସବୁ ଆଉଛନ୍, ସରି ବି ଯାଉଛେ ବୋଲେ ସେମାନେ ଅପେକ୍ଷା କରବେ ବୁଧବାର ଦିନ ତକ। ବୁଧବାର। ବୁଧବାର ଦିନ ତକ। ହଁ। ବୁଧବାର ଦିନ ତାଙ୍କର ଶାଢୀ ଆସବା, ତାଙ୍କର ଶାଢୀ ଦେମୁ। ଚିନ୍ତା କରବା, ଘବରାବାର ନାଇଁ। ହଁ। ତାଙ୍କର ଶାଢୀ ଦିଆ ହବା। ହଁ। ବୁଧବାର ଦିନ ତକ ଟାକବାର ପଡବା। ଆଉ କାହାର ଯଦି ଅର୍ଜେଣ୍ଟ ଦରକାର ଅଛେ, ହଁ। ବୋଲେ ବସ୍ ରେ ବି ମଗେଇ ପାରବେ। ଲେକିନ୍ ନୂଆଖାଇ ଲାଗି ଇହାଦେ ନାଇଁ ହୁଏ। ହଁ। ଆମେ ଇହାଦେ ବାହାରି ନାଇଁ ପାରୁ ଘରୁ। ହଁ, ହଁ। ଆଉ ଆମର ବସ୍ ଷ୍ଟାଣ୍ଡ ଅଛେ 7 କିଲୋମିଟର। ଗୋଟେ 2800। କଫି କଲର ରେ ଦେଖୁନ୍। 2800 ଟଙ୍କାରେ 3D pattern ଉପରେ। 3D pattern ଉପରେ ଅଛି। ସବୁଥିରେ ଯୁଡ଼ି ଯୁଡ଼ି ଆସି ଯାଉଛି ନା? ସବୁ ଯୁଡ଼ି ଯୁଡ଼ି ଆବା। ଦେଖୁନ୍। 2700 ଟଙ୍କା। 2700 ଟଙ୍କାରେ ଦେଉଲି ଡିଜାଇନ ରେ। ଏଟା ରାମା ଗ୍ରୀନ ଅଛେ, ଏଇ ପିଙ୍କ, ଏଟା ରାମା ଗ୍ରୀନ। ଏଟା ଦୁଇଟା କଲର ଆସୁଛି। ଯୋଡ଼େ କଲର ଅପସନ ଅଛି। ଯେନ୍ଟା ଚାହିଁବେ ଆପଣ ମାନେ ନେଇ ପାରବେ। ଦୁଇଟା କଲର ଆସି ଯାଉଛି। ଲାଇନିଂ ଉପରେ। ଆଉ ତାର ପ୍ରାଇସ୍ ଟା? 2700 ଟଙ୍କା। 2700 ଟଙ୍କା। ଦେଖୁନ୍, 2700 ଟଙ୍କାରେ ଏଇ ସବୁ କଲେକ୍ସନ ମାନେ ଆସୁଛି। କେତେ ବଢିଆ ବଢିଆ କଲେକ୍ସନ, କମ କମ ପ୍ରାଇସ୍ ଉପରେ। ଏଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍। 2700। ଏଇଟା ବି 2700। 2700। 2700 ଟଙ୍କାରେ ଏଇଟା। ଏଇଟା ଗୋଟେ ରେଡ୍ କଲର ଆଉ କଫି କଲର କମ୍ବିନେସନ ରେ ଦେଖୁନ୍। ଏଇଟା? 2800। 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖମା, ଦେଖୁନ୍, ଏଇଟା ଗୋଟେ ଲାଇଟ୍ କଲର ର ସପ୍ଟା ଡିଜାଇନ ଉପରେ। 2700। ଏଇଟା ବି 2700। ହଁ। ଦେଖୁନ୍, 2700 ଟଙ୍କାରେ ଏଇଟା। ସବୁ 3000 ଭିତରର ଶାଢୀ ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଦଉଛେ। 2600। 2600 ଟଙ୍କାରେ ଏଇଟା ଆସି ଯାଉଛେ। ରେଡ୍ କଲର ଆଉ ଏଇଟା ଡିପ୍ ବ୍ଲୁ କଲର କମ୍ବିନେସନ ଅଛେ। ତାର ବାଦ ଦେଖମା, ସବୁ ତ ଡବଲ ଡବଲ ବି ମିଲି ଯାଉଛେ। ଏଇଟା ଗୋଟେ କଲେକ୍ସନ ୟେଲୋ ରେଡ୍। 2400। 2400 ଟଙ୍କା। 2400। ଦେଖୁନ୍, ସପ୍ଟା ଡିଜାଇନ ଉପରେ ଅଛି। ସପ୍ଟା ଡିଜାଇନ ଅଛି। ଏଇଟା ଗୋଟେ କଲେକ୍ସନ 2500। ଆସିଲା, 2500 ଟଙ୍କା। ଦେଖୁନ୍, ଗମଲା ଡିଜାଇନ, ଛୋଟ ଛୋଟ ଗମଲା ଡିଜାଇନ ରେ 2500 ଟଙ୍କାରେ ଏଇଟା ଆସିଯିବା। ତାର ବାଦ ଦେଖୁନ୍। ଏଇଟା ଗୋଟେ ସାଇନିଂ କଲର ଆସିଛେ। ବହୁତ ସାଇନିଂ ଦଉଛେ, ଦେଖୁନ୍ କେନ୍ତି ଲାଗୁଛେ କଲର। ଏଇଟା ଗୋଟେ ଦେଖୁନ୍, 3D pattern ଉପରେ ନା? 3D pattern ଉପରେ ଅଛି। ଏଇଟା ଗୋଟେ ବହୁତ ସାଇନ୍ ଆସୁଛେ ଦେଖୁନ୍। ଏଇଟା ହଉଛି ରାମା ଗ୍ରୀନ, ସାଇନିଂ ରାମା ଗ୍ରୀନ। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି ଦେଖୁନ୍, କେତେ ସାଇନିଂ ଆଉଛେ 3D pattern ରେ। ବହୁତ କମ ଦାମ ରେ ଆସିଛେ। ଏଇଟା? ହଁ। ଆଉ ତାର ପ୍ରାଇସ୍ ଟା କାଣା? ମାତ୍ର 2800 ଟଙ୍କାରେ ଆସିଛେ। 2800 ଟଙ୍କାରେ? ମାତ୍ର ଖାଲି 2800 ଟଙ୍କା। ଦେଖୁନ୍, 2800 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନ ଟା ମିଲିଯିବା। ଇ କଲର କମ୍ବିନେସନ ତ ଏଇଟା ହାଇ ପ୍ରାଇସ୍ ରେ ଆସି। ଗୁଟେ ଗୁଟେ ନା ଆସେ, ଚାର ଚାର ପିସ୍ ଆସିଛେ ଦେଖୁନ୍। ଓ, ଚାର ପିସ୍ ବି ଆସି। ଚାର ପିସ୍ ଆସିଛେ। ଦେଖୁନ୍, ଚାର ପିସ୍ ଆସିଛେ, ଜଲଦି ଜଲଦି ବୁକିଂ କରୁନ୍। ବହୁତ ବଢ଼ିଆ ବଢ଼ିଆ କଲେକ୍ସନ, କମ୍ କମ୍ ପ୍ରାଇସ୍ ଉପରେ। ତାର ବାଦ ଏଇଟା ଗୁଟେ ଆସିଗଲା ଅରେଞ୍ଜ ବ୍ଲୁ କଲର ଆଉ ସିମେଣ୍ଟ କଲର କମ୍ବିନେସନ ରେ। 2700। 2700 ଟଙ୍କାରେ ଏଇଟା କେତେଟା କଲର ଆସିଛେ ଦେଖମା। ଏଟାର ବି କଲର ଅପସନ ଆସି ଯାଉଛେ। ଏଇଟା ସବୁ 2700। 2700? ହଁ। ଦେଖୁନ୍, 2700 ଟଙ୍କା ଏଇଟା, ରେଡ୍ ବ୍ଲୁ କଲର କମ୍ବିନେସନ। ଏଟାର କଲର ଅପସନ ମାନେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଆସିଗଲା ରାମା ଗ୍ରୀନ ରେ। 2700। 2700। ଏଟାର କଲର ଅପସନ ନା ସବୁ? ହଁ। ଦେଖୁନ୍। 2700 ଟଙ୍କା। ସେମ୍ ଡିଜାଇନ, ବାକି କଲର ଅପସନ ରେ କେତେ ସାରା କଲର ଆସିଛେ ଦେଖୁନ୍। ଦେଖୁନ୍, ଏଇଟା 2700 ର। ଏଇଟା ଟିକେ କଲର ଲାଗି, ହଁ, 2800 ଟଙ୍କା ପଡ଼ବା। ଏଇଟା କଲର ଲାଗି 100 ଅଧିକା। 100 ଟଙ୍କା ଅଧିକା ପଡ଼ବା। ଏତାର ଯୁଡ଼େ କଲର ଏନ୍ତି ଆସିଛେ ଦେଖମା। ଦୁହି କଲର ଦେଖିଦେମା। ଏଇଟା ଗୁଟେ କଲର ଆସିଛେ ଦେଖୁନ୍, ପିଙ୍କ ରେ। ଦେଖୁନ୍, ହେ ରାମା ଗ୍ରୀନ ଆର୍ ଇ ରାମା ଗ୍ରୀନ ଭିତରେ ଫରକ କାଣା ଦେଖୁନ୍। ଏଇଟା 2800 ପଡ଼ବା। ଏଇଟା 2800 ର ଯୁଡ଼େ। 2700 ପଡ଼ବା। ଇ ସବୁ 2700। ଦେଖୁନ୍, ସେମ୍ କଲର ଲାଗି ଟିକେ ଇଏ କଲର ଜହ ଦିଆ ହେଇଛେ ବୋଲିକି, ହଁ, 100 ଟଙ୍କା ଏକ୍ସଟ୍ରା ହେଇଯାଉଛି। ଦେଖୁନ୍, ସେମ୍ ଡିଜାଇନ ଆଉ ଏଇଟା ଖାଲି କଲର ଅଲଗା ଅଲଗା ଅଛି। ହଁ, କଲର ଟିକେ ଅଲଗା ଅଛି। ଏଇଟା ହଉଛେ ପିଙ୍କ ସାଙ୍ଗେ ବ୍ଲୁ ର କମ୍ବିନେସନ। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ଅଛି 2700। 2700 ଟଙ୍କା। ଯୁଡ଼େ କଲର ଅଛି। ଦୁଇଟା କଲର ଆସି ଯାଉଛେ। ଏଇଟା ପର୍ପଲ ପିଙ୍କ ଆଉ ଏଇଟା ପିଙ୍କ କଲର ରେ ନା? ହଁ। ଏଇଟା 2800 ଟଙ୍କାରେ ଅଛି। 2800 ଟଙ୍କାରେ? 2800 ଟଙ୍କାରେ। ଦେଖୁନ୍, କଲର କମ୍ବିନେସନ ଖାଲି ଦେଖୁଥାଉନ୍। କେତେ ବଢ଼ିଆ ବଢ଼ିଆ କଲର ଅଛି ଯେ। ଇ କଲର ମାନେ ତ ଆଘୁ ହାଇ ପ୍ରାଇସ୍ ର ଶାଢ଼ୀ ମାନକେ ଆସୁଥିଲା। ଏଇଟା ବି ଚାର ଚାର ପିସ୍, ପାଞ୍ଚ ପାଞ୍ଚ ପିସ୍ ଗୁଟେ ଗୁଟେ ଭେରାଇଟି ଅଛି ଦେଖୁନ୍। ଏଇଟା ବି ଚାର ପିସ୍, ପାଞ୍ଚ ପିସ୍ ଆସି ଯାଉଛେ। ତାର ବାଦ ଦେଖମା, ଦେଖୁନ୍, ଏଇଟା ଗୁଟେ କଲେକ୍ସନ। ଏଇଟା ବି 3D pattern ଉପରେ ଆସିଗଲା। ପ୍ୟାଟର୍ନ ଅଛି। ମାତ୍ର 2600 ଟଙ୍କା। 2600 ଟଙ୍କାରେ। ହଁ। ଦେଖୁନ୍, ସବୁ ତ ଏଫୋର୍ଡେବଲ ପ୍ରାଇସ୍ ରେ ଆପଣ ମାନଙ୍କୁ ମିଲି ଯାଉଛେ ଏନ। ତିନିଟା କଲର ତାର ଅଛି। ତିନିଟା କଲର, ଇ ଡିଜାଇନ ର ଅଛି, ହେଇ ଡିଜାଇନ ର। ଇ ଡିଜାଇନ ରେ ତିନିଟା କଲର ଆସି ଯାଉଛେ। ସେଟା ଥିଲା ରାମା ଗ୍ରୀନ, ଏଇଟା ଆସିଗଲା ବ୍ଲୁ କଲର। ଏଇଟା ଅଛି ଗ୍ରୀନ। ଏଇଟା ଅଛି ଗ୍ରୀନ କଲର। 2600 ଟଙ୍କା ମାତ୍ର। ସେମ୍ 2600 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ୟେଲୋ ସାଙ୍ଗେ କଫି କଲର କମ୍ବିନେସନ, 2800। 2800। 2800 ଟଙ୍କାରେ ଏଇଟା ଆସିଯିବା। ଏଇଟା ଗୁଟେ ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ। ଆଉ ତାର ପ୍ରାଇସ୍ ଟା କାଣା ରହେବା? 2800। ହଁ। 2800 ଟଙ୍କା ଏଇଟା ଆସି ଯାଉଛେ। ଏଇଟା ଗୁଟେ ବି ବାନ୍ଧ ସପ୍ତା ଡିଜାଇନ ରେ ଅଛି ଦେଖୁନ୍। 2800। 2800 ଟଙ୍କା, ସେମ୍ 2800 ର କଲେକ୍ସନ ଦେଖୁନ୍। ଏଇଟା ଗୁଟେ 3D pattern ଉପରେ ଆସିଗଲା। ହେଇ 2800 ରେ। ସେମ୍ 2800। ସେମ୍ 2800। ଇ ଶାଢ଼ୀଟା ତ ବି ବହୁତ ଚାଲସି, 2800 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲି ଯାଉଛେ। ଯାହାକେ ଯେନ୍ଟା ଦରକାର ଜଲଦି ଜଲଦି ବୁକିଂ କରୁନ୍, ନାହେଲେ ତ ବହୁତ ଜଲଦି ନୂଆଖାଇ ଲାଗି ଷ୍ଟକ୍ ଆଉଟ୍ ହେଇଯାଉଛେ। 2900 ଟଙ୍କା। 2900। ସବୁ ଡବଲ ଡବଲ ବି ଆସି ଯାଉଛେ ଦେଖୁନ୍। ଏଇଟା ଗୁଟେ ଆସିଯିବା। ଏଇଟା ତ ଆମର ବହୁତ ରନିଂ କଲେକ୍ସନ, ଏତ୍କି ମାଗସନ୍ ଇ ଶାଢ଼ୀ। ଆଉ ଆଜି ଆସିଛି ଖାଲି ଦୁଇ ପିସ୍ ଶାଢ଼ୀ। ଦୁଇଟା ଆସିଛେ। ହଁ, ବହୁତ ମାଗସନ୍। ଦେଖୁନ୍, ଇତାର ପ୍ରାଇସ୍ ଟା କାଣା ରହୁଛେ? 2900। 2900 ଟଙ୍କା। ଇଟା ଗୁଟେ ଦେଖୁନ୍। ଇଟା ନୂଆଖାଇ ଲାଗି, କାଣା କି ସାନ ଶାଢ଼ୀ ଟିକେ ବେଶୀ ଚଲସି ବୋଲିକରି ଆମେ ସାନ ଶାଢ଼ୀ ଟିକେ ବେଶୀ ଇଏ କରସୁଁ। ହଁ। ଇଟା ଗୁଟେ। ସବ୍ ଘିନି ପାରବେ ଯେନ୍ତି। ହଁ। ସମକିରର ବଜେଟ ରେ ଆସି ଯାଉଛେ ନା? 2900। 2900 ଟଙ୍କା, 3D pattern ରେ ଦେଖୁନ୍। ଚଉଡ଼ା ବର୍ଡର ଡିଜାଇନ ଦେଇଛେ। ଇଟା ଗୁଟେ ବି ସେମ୍ ଡିଜାଇନ, ବାକି କଲର ଅଲଗା। ହଁ, 2900। ଆଉ ଇଟା ବି ଡବଲ ଡବଲ ଆସି ଯାଉଛେ ଦେଖୁନ୍ ସବୁ। ଇଟା ଗୁଟେ ଆସି ଯାଉଛେ 2800 ଟଙ୍କା। ଦେଖୁନ୍, ଇ ଡିଜାଇନ ଉପରେ ଆଗ ଥାନ ଆସୁଥିଲା, ଏବେ ବର୍ଡର ଡିଜାଇନ ରେ ବି ଦେଇ ଦଉଛେ ଇଟା। ଇଟା ବି 2800। ଇଟା ବି 2800। ଦେଖୁନ୍, 2800 ଟଙ୍କାରେ ଇଟା ଆସି ଯାଉଛେ। ତାର ବାଦ ଦେଖମା ଆମେ, ଦେଖୁନ୍, ଇଟା ଗୁଟେ ଆସିଗଲା। ଇଟା ବି 2800 ଟଙ୍କା। ଇଟା ବି 2800। ସବୁ 2800 ର କଲେକ୍ସନ। 3000 ଭିତରେ ତ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଅଛେ, କମ୍ କମ୍ ପ୍ରାଇସ୍ ରେ ବହୁତ ବଢ଼ିଆ ଲାଗୁଛେ ଇଟା ପୁରା। ଇଟା ଗୁଟେ ଆସିଗଲା ଦେଖୁନ୍। 2800 ଟଙ୍କା। ଇଟା ବି 2800। 2800। ଦେଖୁନ୍, 2800 ଟଙ୍କାରେ ଇଟା ଆସି ଯାଉଛେ। ନେକ୍ସଟ କଲେକ୍ସନ ଇଟା। ଇଟା ବି 2800। ଇଟା ବି 2800। 2800। ଦେଖୁନ୍, ଇଟା ଅଛେ ବେବି, ଇଟା ପର୍ପଲ ପିଙ୍କ ରେ ବ୍ଲୁ ର କମ୍ବିନେସନ, 2800 ଟଙ୍କାରେ ଆସିଯିବା। ଇଟା ଗୁଟେ ପିଙ୍କ ରେ ଦେଖୁନ୍, ଗ୍ରୀନ ର। 2800 ଟଙ୍କା। ଇଟା double border. Double border. କମ୍ ପ୍ରାଇସ୍ ରେ ଡବଲ ବର୍ଡର ର କଲେକ୍ସନ ଦେଖୁନ୍। 2800 ଏଟା। ଇଟା ଗୁଟେ 3000 ଟଙ୍କା। ଇଟା ଗୁଟେ ଡବଲ ବର୍ଡର ଆସିଗଲା 3000 ଟଙ୍କାରେ। 3000 ଟଙ୍କା। 3000 ଟଙ୍କାରେ ଦେଖୁନ୍ ଡବଲ ବର୍ଡର। ଇଟା ସେ 6000 ଟଙ୍କିଆ ଆଞ୍ଚଲ ଦେଇଛେ ନାଇଁ କି? ହଁ, ହଁ। ଇଟା 3000 ଟଙ୍କା। 3000 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖମା, ଇଟା ଗୁଟେ, ଇଟା ଛୋଟ ଛୋଟ ମିଲନ ସପ୍ଟା ଡିଜାଇନ ଦେଇଛେ ଦେଖୁନ୍। 3000। ଇତାର କଲର କମ୍ବିନେସନ ବି ବହୁତ ବଢ଼ିଆ ଅଛେ। 3000 ଟଙ୍କାରେ ଇଟା ମିଲିଯିବା ଆପଣମାନଙ୍କୁ। ତାର ବାଦ ଇଟା ଆର ଥର ଯେନ୍ ଦେଖେଇଥିଲା ଭିଡିଓରେ, ଏତ୍କି ମାଗଲେ ଯେନ୍ ଲୋକ ଆମେ ବି ଦେଇ ନାଇଁ ପାରଲୁ। ଇଟା? ହଁ, ଗୁଟେ ଗୁଟେ ପିସ୍ ଆସୁଛେ, କାଁ କର୍ମା କହୁନ୍? ଇଟା ଇଥର ବି ଗୁଟେ ପିସ୍ ଆଇଛେ। ଗୁଟେ ପିସ୍ ଆଇଛେ। 3200 ଅଛେ। ଇଟା ଗୁଟେ 3200 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଟେରାକୋଟା, ପରଭା ଡିଜାଇନ, ଟେରାକୋଟା ଡିଜାଇନ ଅଛେ। ନା, ଦୁଇଟା 3200 ହବା। 3200। 3200, 3200। 3100 ନୁହେଁ, 3200। 3200, ହଁ। ଇଟା ଗୁଟେ ଦେଖୁନ୍, ଇଟା ଅଛେ ପର୍ପଲ ସାଙ୍ଗେ, ଇଟା ପିଙ୍କ ସାଙ୍ଗେ ବ୍ଲୁ ର କମ୍ବିନେସନ। 2900, double border. 2900, double border. Double border ବି କମ୍ କମ୍ ପ୍ରାଇସ ରେ ଦେଖୁନ୍। ଇଟା ବି 2900। 2900, double border. ଇଟା ବି 2900, ଆର୍ ଦୁହି ବର୍ଡର ର ମଝି ଦେଖୁନ୍, ଇଟା ବର୍ଫି ଡିଜାଇନ ଦେଇଛେ। 3000 ଟଙ୍କା। ଇଟା 3000 ଟଙ୍କା। ଦେଖୁନ୍, ଡବଲ ହରିଣ ଡିଜାଇନ ଦେଇଛେ, 3000 ଟଙ୍କାରେ ଇଟା। ଏନ୍ତା ଡିଜାଇନ ମାନେ ତ ଆଗୁ 6000, 6500 ଶାଢ଼ୀରେ ଆସୁଥିଲା। 2900। ଇଟା 2900 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖମା, ଇଟା ଗୁଟେ। 3000 ଟଙ୍କା। ଇଟା 3000 ଟଙ୍କା। ଦେଖୁନ୍, 3000 ଟଙ୍କାରେ ଇଟା। ଇଟା ସେ ମାଛକାତି ଡିଜାଇନ ରେ ଦିଆ ହେଇଛେ। ଇଟା ଗୁଟେ ମଠା କଲର ରେ ଦେଖୁନ୍, ଡିପ୍ ମଠାରେ ରେଡ୍ ର କମ୍ବିନେସନ। ଇଟା ଆଞ୍ଚଲ। ଇଟା ଆଞ୍ଚଲ। ଆଉ ଏଥିରେ ବ୍ଲାଉଜ ପିସ୍ ମାନେ ନା ଆସବେ ନା? ବ୍ଲାଉଜ ପିସ୍ ନା ଆସେ, ଯାହାକେ ଦରକାର 100 ଟଙ୍କା ଦେବେ, ବ୍ଲାଉଜ ପିସ୍ ମ୍ୟାଚିଂ ର ମିଳିଯିବା। ହଁ। ଆଉ ଇଟାର ପ୍ରାଇସ୍ ଟା କାଣା ରହୁଛେ? ଏ 3000। 3000 ଟଙ୍କାରେ। ହଁ, ଇଟା ବି ରାମା ଗ୍ରୀନ। 3D pattern ରେ। ରାମା ଗ୍ରୀନ ର। ଇଟା ହଉଛେ ଆଞ୍ଚଲଟା କଫି ଡିଜାଇନ, କଫି କଲର ରେ ଅଛେ, ଆଉ ଇଟା ହଉଛେ ଫୁଲ ବଡିଟା। ଫୁଲ ବଡି। ଆଉ ଇଟାର ପ୍ରାଇସ୍ ଟା? 3000 ଟଙ୍କା। 3000 ଟଙ୍କାରେ ଆସିଯିବା। ଯୁଡ଼େ କଲର ଅପସନ ଅଛି। ଦୁଇଟା ଆସୁଛେ, ଗୁଟେ ରାମା ଗ୍ରୀନ ଅଛେ, ଆଉ ଇଟା ଗୁଟେ କଫି କଲର ଟାଇପ ରେ ଅଛେ। ଡିପ୍ ବ୍ଲୁ କଫି କଲର ରେ ଅଛେ। ତାର ବାଦ ଇଟା ଦେଖୁନ୍। ଇଟା ଉତ୍କଳ ଲକ୍ଷ୍ମୀ ଅଛେ। ଉତ୍କଳ ଲକ୍ଷ୍ମୀର ଇଟା କମ ରେଟ ରେ। 3000 ଟଙ୍କାରେ। 3000 ଟଙ୍କାରେ ଆସିଗଲା। ଇଟା ବି ଦୁଇଟା ପିସ୍ ଅଛେ। ତାର ବାଦ ଇଟା ଗୁଟେ ଦେଖୁନ୍, 3D pattern ରେ। ଇଟା ଅଛେ, ସିଙ୍ଗଲ ବର୍ଡର ଅଛେ, ବାକି ଚଉଡ଼ା ବର୍ଡର ମିତାଲ ପୁରା କାମ ହେଇଛେ। 3200 ଟଙ୍କାରେ। 3200 ଟଙ୍କାରେ। ଏଥିରେ ବି ବ୍ଲାଉଜ ପିସ୍ ନାଇଁ ଆସେ ନା? ନା ଆସେ। ଏଟା ଗୋଟେ। ଏଇଟା ଗୋଟେ ଆସିଗଲା coffee colour, light colour, 3200 ଟଙ୍କାରେ ଏଇଟା ଆସି ଯାଉଛି। ପିଙ୍କ ରେ ମେରୁନ ର କମ୍ବିନେସନ। ଏଟା ପୁରା ଫାଇନ ସୂତା। ଏଟା ଆଞ୍ଚଲ। ଏଇଟା ଆଞ୍ଚଲଟା। ଏଟା ଫୁଲ ବଡି। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ 3300 ଟଙ୍କାରେ ଏଇଟା ଆସି ଯାଉଛି। ଏଟାର ଯୁଡ଼େ କଲର ଅପସନ ଆଇଛେ। ଏଇଟା ଗୋଟେ ପିଙ୍କ କଲର ସାଙ୍ଗେ ମେରୁନ। ଏଟା ଗୋଟେ ୟେଲୋ ଆସିଛେ। ୟେଲୋ ସାଙ୍ଗେ ୟେଲୋ ରେ କଫି ହେ, ବ୍ଲାକ୍ ନୁହେଁ, କଫି। ଡିପ୍ କଫି ନା? Deep coffee. ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ରାମା ଗ୍ରୀନ ରେ ଆସିଗଲା। ରାମା ଗ୍ରୀନ। ରାମା ଗ୍ରୀନ କଫି କଲର ରେ ପଟି ଡିଜାଇନ ରେ। 3200। 3200 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍। 3200। ଏଇଟା ବି 3200। ଦେଖୁନ୍, ହେଇ ପ୍ୟାଟର୍ନ ଅଛେ, ବାକି ଡିଜାଇନଟା ଅଲଗା ଅଲଗା ଅଛେ। ଅଲଗା ଅଲଗା ଅଛେ। ଏଇଟା ଗୋଟେ ଆସିଗଲା ମେହେନ୍ଦି କଲର ରେ, ମେହେନ୍ଦିରେ ଏଇଟା ଲାଇଟ କଲର କମ୍ବିନେସନ, 3200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ, ଏଇଟା ବି ଉତ୍କଳ ଲକ୍ଷ୍ମୀରେ ଆଇଛେ ନା? ଉତ୍କଳ ଲକ୍ଷ୍ମୀରେ ଆଇଛେ। ଆଉ ଗୋଟେ ଦେଖିଥିଲା ଉତ୍କଳ ଲକ୍ଷ୍ମୀ, ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ କଫିରେ। ଏଇଟା? ଏଇଟା 3000। ଏଇଟା 3000, ହଁ। ଉତ୍କଳ ଲକ୍ଷ୍ମୀ। ହଁ, ଏଇଟା 3000। ଏଇଟା ବି 3000। ହଁ। ଦେଖୁନ୍, 3D pattern ରେ 3000 ଟଙ୍କାରେ ଏଇଟା ଆସି ଯାଉଛେ। ଏତ୍କି ନୁ ତ କମ୍ ଦାମର ଶାଢ଼ୀ ଦେଖଲା। ହଁ। ହେନୁ କିଛିଟା ଦେଖମା। ହଁ। ଏଇଟା ଦେଖୁନ୍, ଏଇଟା ଆସିଗଲା ପେପର ବର୍ଡର। ଏଇଟା ସବୁ ହେତି ଯେତେ ଦେଖଲା କେହେନି ଥି ବ୍ଲାଉଜ ପିସ୍ ନାଇଁନ। ହଁ। ଯେତେ ବି ଦେଖଲା। ଆଉ ବାକି କିଏ ବ୍ଲାଉଜ ପିସ୍ ମାଗବେ ବୋଲେ 100 ଟଙ୍କା ଆମର ପାଖେ ଥିଲେ ଏକ୍ସଟ୍ରା ଦେଇଦେମୁ। ହଁ। ଆମର ପାଖେ ଥିବାର କଥା। ମ୍ୟାଚିଂ ର ଦେଇଦେମୁ, 100 ଟଙ୍କା ପଡବା। ଆଉ ଇନୁ ଯାହା ଦେଖମା ସବୁ ବ୍ଲାଉଜ ପିସ୍ ବାଲା। ସବୁ ବ୍ଲାଉଜ ପିସ୍ ଦେଖମା, କେନେ ବିନା ବ୍ଲାଉଜ ପିସ୍ ବି ଅଛେ, ହେନ୍ତି କିଛି ନାଇଁ। ଏଇଟା ଦେଖୁନ୍, 3500 ଟଙ୍କା। 3500 ଟଙ୍କାରେ ଆସି ଯାଉଛେ। 3D pattern ରେ ଏଇଟା ବି ଅଛେ, ପେପର ବର୍ଡର ନା? Paper border. ଦେଖୁନ୍, ପେପର ବର୍ଡର ରେ ବି ବହୁତ ଲୋକ ଦେଖମୁ କହୁଥିଲେ। 3800 ଟଙ୍କା। ଏଇଟା 3800 ଟଙ୍କାରେ। ହଁ, ବାରମ୍ବାର ରେଟ୍ ବି କହୁଛୁ, ରେଟ୍ ମେନସନ ବି ହଉଛେ, ତଥାପି ରେଟ୍ ପଚରାଉଛନ୍। ହଁ, ଭିଡିଓରେ ତ ରେଟ୍ ମେନସନ ହଉଛେ, ଦେଖୁନ୍। 3500। ଏଇଟା 3500 ଟଙ୍କାରେ ଆସି ଯାଉଛେ। ଆଉ କମେଣ୍ଟ ରେ ବି ଲେଖୁଛନ୍ କି ରେଟ୍ ନାଇଁ କହବା। ଆମେ ତ ରେଟ୍ ପୁରା ଓପନ କରୁଛୁ। ହଁ, ଆଉ ରେଟ୍ ଟା ଭିଡିଓରେ ବି ଲେଖା ହଉଛେ। ଲେଖା ହଉଛେ ବି। ତଥାପି ଲୋକ ମେସେଜ କରୁଛନ୍ ଯେ ରେଟ୍ ନାଇଁ କହବାର, ଇଏ ନାଇଁ କରବାର। ଲେଖା କରମା। ତାର ବାଦ ଦେଖମା, ଏଇଟା ଗୋଟେ ବିଲେଇ ଥାନ। ବିଲେଇ ଥାନ। ବିଲେଇ ଥାନ ଉପରେ ଦେଖୁନ୍, ଏଇଟା ଗୋଟେ କଲେକ୍ସନ ଆସିଗଲା। ଏଇଟା ପ୍ରାଇସ୍ ଟା କାଣା ରହେବା? 3400। 3400 ଟଙ୍କାରେ ଆସି ଯାଉଛେ ବିଲେଇ ଥାନ। ଏଇଟା ଗୋଟେ ବି ଆସି ଯାଇଛେ, ତାର କଲର ତିନିଟା କଲର ଅଛେ, ତିନି କଲର କେ ଦେଖେଇଦେମା। 3400। 3400। ସେମ୍ 3400 ଟଙ୍କାରେ ତିନିଟା କଲର ଏଇଟା ଆସି ଯାଉଛେ। ତିନିଟା କଲର। ଦେଖୁନ୍, ଏଇଟା କପର ସଲଫେଟ ରେ ଅଛେ, କଫି କଲର ଆଉ ଗ୍ରୀନ କଲର, ତିନିଟା କଲର ରେ ଆସି ଯାଉଛେ। ଏଇଟା ସ୍କୁଲ ଶାଢ଼ୀ। ଏଇଟା ଆସିଗଲା ଦେଖୁନ୍, ଏଇଟା ଗୋଟେ ଇ ହାଇସ୍କୁଲ ମ୍ୟାଡମ ମାନଙ୍କର ଶାଢ଼ୀ ନା? ଏଇଟା ପ୍ରାଇସ୍ ଟା କାଣା ରହେବା ଏଇଟା? 3800। 3800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ 3500। ଏଇଟା ୟୁପି ସ୍କୁଲ ମ୍ୟାଡମ ମାନଙ୍କର ଲାଗି। ଏଇଟା 3500। 3500 ଟଙ୍କାରେ ଆପଣମାନଙ୍କୁ ଏଇଟା 3800, ଏଇଟା 3500। 4000 ଟଙ୍କା। ଏଇଟା 4000 ଟଙ୍କାରେ। ଦେଖୁନ୍, 4000 ଟଙ୍କାରେ ଏଇଟା ଆସି ଯାଉଛେ। ଏଇ ଡିଜାଇନଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ତାର ବାଦ ଏଇଟା ଗୋଟେ ଆସିଗଲା ଥାନ ଶାଢ଼ୀ। 4200 ଟଙ୍କା। 4200 ଟଙ୍କା। ଏଇଟା ଗୋଟେ ନୂଆ ଡିଜାଇନରେ ଆସି ଯାଇଛେ ନା? ଦେଖୁନ୍, ଏଇ ପ୍ୟାଟର୍ନ ଉପରେ ଅଛେ, ବାକି ନୂଆ ଡିଜାଇନଟେ ଏଇଟା ଅଛେ। ଇଟା ଗୁଟେ। ଆଉ ଇତାର ପ୍ରାଇସ୍ ଟା କାଣା ରହେବା? ଏ ଦୁଇଟା 4000। ଇ ଦୁଇଟା 4000 ଟଙ୍କା। ଏଟା ଗୋଟେ 3500। ଏଟା ଗୋଟେ 3500 ଟଙ୍କାରେ ଆସିଗଲା। ଦେଖୁନ୍, ଏଟା ମିଲନ ସପ୍ଟା ଡିଜାଇନ ଦେଇଛେ ଥାନ ଶାଢ଼ୀ ଉପରେ। ଏଟା ଗୋଟେ ବହୁତ ବଢ଼ିଆ ଲାଗୁଛେ, 3500। ତାର କଲର ବି ତିନି ଚାରଟା ଅଛେ, ଦେଖେ, ଏଟା ମାଗଲେ ଫଟୋ ଦେଇଦେମି। ତିନିଟା କଲର ଆସିଯାଉଛେ, ତିନି ଚାରଟା। ଏଟା ଗୋଟେ ଦେଖୁନ୍। 3200। 3200 ଟଙ୍କାରେ ଆସିଯାଉଛେ। ରାମା ଗ୍ରୀନ ରେ ରେଡ୍ ର କମ୍ବିନେସନ ଅଛେ, ବର୍ଡର ବାଲା। ଏଟା ସବୁଥିରେ ବ୍ଲାଉଜ ପିସ୍ ଆସିଯାଉଛେ? ନାଇଁ, ଯେନ୍ତି ଆସବା ମୁଇଁ କହିଦେମି। ଏଥି ବ୍ଲାଉଜ ପିସ୍ ଆସବା, ଏଥି ନା ଆସେ। 3800। 3800 ଟଙ୍କାରେ ଏଇଟା ଆସୁଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ଉପରେ ଆସିଗଲା, ବକ୍ସ ପ୍ୟାଟର୍ନ ଉପରେ। 3800 ବିନା ବ୍ଲାଉଜ ପିସ୍। ଏଇଟା ବି 3800। ବ୍ଲାଉଜ ପିସ୍ ନା ଆସେ, ହଁ? ଡବଲ ବର୍ଡର ସପ୍ଟା ଡିଜାଇନ ଅଛେ, ଦେଖୁନ୍। ତାପରେ ଆମର ପାଖେ ତ ଆଠକୁଠି ଅଛେ। ଦରକାର ମାଗି ପାରବେ। ଦେଖୁନ୍, ଆଠକୁଠି ଆସିଗଲା, ଇତାର କଲର ଅପସନ ମାନେ ଆସିଯାଉଛେ। ଅପସନ ଅଛେ ଆମର ପାଖେ। ଦେଖୁନ୍, ସବୁ କଲର ରେ ଆସିଯାଉଛେ। ଦେଖଉଛୁ ସବୁବେଲେ ବୋଲେ ନାଇଁ ଦେଖାବାର। ଆର ତାର ପ୍ରାଇସ୍ ଟା କାଣା ରହୁଛେ କି? 3800। 3800। ହଁ, ଦେଖଉଛୁ ବୋଲିକରି ଆମେ ନାଇଁ ଦେଖାବାର। ହଁ। ଏଟା ନର୍ତ୍ତକୀର ଗୁଟେ। ସିଙ୍ଗଲ ଧଡ଼ି ଆସିଛେ। ଏଟା ନର୍ତ୍ତକୀର ସିଙ୍ଗଲ ବର୍ଡର ରେ। ସିଙ୍ଗଲ ବର୍ଡର ରେ। ଏଟା ବଡ଼ ବଡ଼ ନର୍ତ୍ତକୀରେ ଆସିଛେ ନା, ପେରେ ପେରେ ଡିଜାଇନ ରେ। ଏଟା ଦେଖୁନ୍, ପେରେ ପେରେ ଡିଜାଇନ ରେ ଗୁଟେ ନର୍ତ୍ତକୀ ଅଛେ ଆଉ ଗୁଟେ ବାନ୍ଧ ଡିଜାଇନ ଅଛେ। 5000 ଟଙ୍କା ପଡ଼ବା। 5000 ଟଙ୍କାରେ। ହଁ, ବ୍ଲାଉଜ ପିସ୍ ଆଏବା। 5000 ଟଙ୍କା ପଡ଼ବା ଖାଲି। ହଁ। ଷ୍ଟାର ସପ୍ଟା। ଷ୍ଟାର ସପ୍ଟା। ଷ୍ଟାର ସପ୍ଟାର ଏଇଟା ଗୋଟେ କଲେକ୍ସନ ଆସିଯାଇଛେ। ଗମଲା ଡିଜାଇନ ଉପରେ ଡବଲ ଷ୍ଟାର ସପ୍ଟା। ସିଙ୍ଗଲ ବର୍ଡର ଅଛି। ଏଟା ଆଞ୍ଚଲ ହେ, ବ୍ଲାଉଜ ପିସ୍ ବି ଅଛେ। ଏଥିରେ ବ୍ଲାଉଜ ପିସ୍ ବି ଆସିଯାଉଛେ। ଦେଖୁନ୍। ଆଉ ଏଟାର ପ୍ରାଇସ୍ ଟା କାଣା ରହବା? ଏଟାର ପ୍ରାଇସ୍ ଟା ରହବା 5300 ଟଙ୍କା, 5300। 5300 ଟଙ୍କାରେ ଏଇଟା ଆସିଯାଉଛେ। ଦେଖୁନ୍, ଷ୍ଟାର ସପ୍ଟାର କଲେକ୍ସନ ଟେ। ଯୋଉଟା କି ତିନିଟା ଅଛି, ଦେଖେଇ ଦଉଛି। ଏଟା କଲର ଅପସନ ବି ସବୁ ଆସିଯାଉଛେ। ଏଟା ଗୋଟେ ଆସିଗଲା ପିଙ୍କ କଲର ରେ, ଏଟା ଥିଲା ପର୍ପଲ ରେ, ଏଟା ପିଙ୍କ ରେ ଆସିଗଲା, ପିଙ୍କ ରେ ବ୍ଲୁ ର କମ୍ବିନେସନ, ଆଉ ଏଟା ଆସିଗଲା ଅରେଞ୍ଜ ରେ, ଏଟା ଡିପ୍ କଫି ଅଛି ନା? କଫି। ତିନିଟା କଲର ଆଭେଲେବଲ ଅଛି। ସେମ୍ 5300 ଟଙ୍କା। 5300 ଯେନ୍ଟା ବି ନେବେ। ଯେନ୍ଟା ନେବେ 5300। ହଁ। ଦେଖୁନ୍, ଆମେ ଆଞ୍ଚଲ ନାଇଁ ଦେଖି ପାରବାର, ଆମର ପାଖେ ଏତ୍କି ଟାଇମ୍ ନାଇନ, ଲମ୍ବା ହେଇଯିବା ଲାଗି। ଯଦି ଟିକ୍ ଚିହ୍ନା ମାରିକରି କେନ୍ଟା ଦେବେ ଆମକୁ, ହଁ, ବୋଇଲେ ତାର ପହଲା ଫଟୋ ପଠାମୁ। ଯଦି ଚଏସ୍ କଲେ, ହଁ, ବୋଇଲେ ତାର ଫୁଲ ଆଞ୍ଚଲ ସହିତ ଫେର୍ ପଠାମି। ଯଦି ଚଏସ୍ କଲେ ଫାର୍ଷ୍ଟ ଫୋନ ପେ କରବେ। ହଁ। ଇଏ ନାଇନ, ଫାର୍ଷ୍ଟ ଫୋନ ପେ। ବାରମ୍ବାର କହୁଛନ୍ ଭିଡିଓ, ତଥାପି ଇଏ ନାଇଁ କରନ୍ ସେମାନେ। COD ଅଛେ କେଁ କହୁଛନ୍। ହଁ। ଆମର COD ନାଇନ। ଏଇଟା ଗୋଟେ ଆସିଗଲା ଦେଖୁନ୍ ରାମା ଗ୍ରୀନ ରେ। ବ୍ଲାଉଜ ପିସ୍ ଅଛେ, 4500 ପଡ଼ବା। 4500 ଟଙ୍କା। 4500 ପଡ଼ବା। ଦେଖୁନ୍, ବହୁତ କମ ପ୍ରାଇସ୍ ରେ ଏଇଟା ଗୋଟେ ବହୁତ ସୁନ୍ଦର ଡିଜାଇନ ଟେ ଏଟା ଅଛି। କେତେ ସାଇନିଂ ଅଛେ ଟିକେ ଦେଖୁନ୍। ଏଇଟା ଗୋଟେ ଆସିଗଲା ପର୍ପଲ ରେ। 4500 ଟଙ୍କା। ମେହେନ୍ଦି। 4500। 4500। ଦେଖୁନ୍, 4500 ଟଙ୍କାରେ ଏଇଟା ଆପଣମାନଙ୍କୁ ମିଳିଯିବା। ଏଟା ତ ଆମର ରନିଂ କଲେକ୍ସନ ହେ, ତଥାପି ଦେଖେଇଦେମା, ସବୁବେଳେ କଷ୍ଟମର ମାଗସନ୍ ଏଟା। ସବୁବେଳେ ରନିଂ। ଏଟା ରେଟ୍ ସବ୍ ଜଣା ଅଛେ, 5000 ଟଙ୍କାରେ। ହଁ। ଆଉ ଏଟା ଦୁଇଟା କଲର ଆସିଯାଉଛି। ଯୋଡ଼େ କଲର ଅପସନ ଅଛି। ରାମା ଗ୍ରୀନ ଆଉ ପିଙ୍କ କଲର। ହଁ, ଆଭେଲେବଲ ହେଲେ ଆମେ ଦେଖେଇସୁ। କାଏଁ ଯେ ଆଘର କଷ୍ଟମର ମାନେ ବି କେତେ ମାଗସନ୍ ତ ହେଥିଲାଗି ଦେଖାସୁ। ଏଟା ଗୋଟେ ରନିଂ କଲେକ୍ସନ ଆମର। ଏଟା ଗୋଟେ ବି ବହୁତ ଚାଲସି ନାଇଁ କି? ବହୁତ ଚାଲସି, 4500। କୋଣାର୍କ ପ୍ୟାଟର୍ନ ଉପରେ ଅଛି, 4500 ଟଙ୍କା। 4500। ତାପରେ ଟିକେ ଦେଖମା ଅଲଗା ଅଲଗାଟା, ନୂଆ ନୂଆ ଯେନ୍ଟା ଆସିଛି। ନୂଆ ନୂଆ ଡିଜାଇନ ଉପରେ କେତେ ସପ୍ଟା, ସପ୍ଟା ଟିକେ ଦେଖମା। ଏବେ ସପ୍ଟା ଡିଜାଇନ ରେ। ହଁ। ଦେଖୁନ୍, ସପ୍ଟା ଡିଜାଇନ ରେ ଆସିଗଲା ଏଇଟା। ଏଇଟା ପ୍ରାଇସ୍ ଟା କାଣା ରହୁଛେ? 4500 ଟଙ୍କା। 4500। ଏଥିରେ ବ୍ଲାଉଜ ପିସ୍ ନା ଆସେ ନା? ନା ଆସେ। ଏଇଟା ଗୋଟେ 5500 ଟଙ୍କା। 5500 ଟଙ୍କା। 5500 ଟଙ୍କା। 5500 ଟଙ୍କାରେ ଏଇଟା ଆସିଯାଉଛି। ଏଥିରେ ବି ବ୍ଲାଉଜ ପିସ୍ ନାଇଁ ଆସବାର। ନା ଆସେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ବିନା ବ୍ଲାଉଜ ପିସ୍। ଏଇଟା ବି ବିନା ବ୍ଲାଉଜ ପିସ୍। ଦେଖୁନ୍। ସିଙ୍ଗଲ ବର୍ଡର ଡବଲ ସପ୍ଟାରେ। ହଁ, 4500 ଟଙ୍କା ଖାଲି। ଏଇଟା ବି 4500। ହଁ, ଏଇ ଯୋଡ଼େ କଲର ଅଛି। ଯାହାକେ ଦରକାର ଯେନ୍ କଲର ପାଇବେ। ଏଟା ରେଡ୍ କଲର ରେ ଥିଲା, ଏଇଟା ଆସିଗଲା ରାମା ଗ୍ରୀନ ରେ। ରାମା ଗ୍ରୀନ। ଦୁଇଟା କଲର ଆସିଯାଉଛି, ସେମ୍ ପ୍ରାଇସ୍ ରହୁଛି। ଏଇଟା ଗୋଟେ 5000 ଟଙ୍କାରେ। 5000 ଟଙ୍କା। 5000 ଟଙ୍କା। ଏଇଟା ବି ମିଲନ ସପ୍ଟା ଡିଜାଇନ। ବିନା ବ୍ଲାଉଜ ପିସ୍। 5000 ଟଙ୍କାରେ ଏଇଟା ଆସିଯାଉଛି ବିନା ବ୍ଲାଉଜ ପିସ୍ ର। ସପ୍ଟା ଡିଜାଇନ ଲାଗି ବ୍ଲାଉଜ ପିସ୍ ଏଥିରେ ନା। ଏଇଟା ଦେଖୁନ୍, ବହୁତ ଜଣ ମାଗିଥିଲେ, ସରିଯାଇଥିଲା। ଫେର୍ ଆସିଛେ ବୋଲିକରି ଦେଖେଇ ଦଉଛେ, ଯାହାକେ ଦରକାର ଅର୍ଡର କରବାର ଅଛେ, କରିଦେବେ। ଆଉ ତାର ପ୍ରାଇସ୍ ଟା କାଣା ରହବା? ଏଇଟା 5000 ଟଙ୍କାରେ। 5000। ଏଇଟା ଗୁଟେ କଲର ଆସିଛେ ଖାଲି? ନାଇଁ, ତିନିଟା କଲର ଆସିଛେ। ତିନିଟା ଆସିଛେ। ଏଇଟା ଗୁଟେ ଦେଖୁନ୍, ଗ୍ରୀନ କଲର ରେ, ଏଇଟା କପର ସଲଫେଟ ରେ ଥିଲା, ଏଇଟା ଗ୍ରୀନ କଲର ରେ, ଆଉ ଗୁଟେ ଆସିଗଲା ଦେଖୁନ୍, ବ୍ଲୁ କଲର। ବ୍ଲୁ କଲର ରେ। ତିନିଟା କଲର ରେ ଆପଣମାନଙ୍କୁ ଏଇ ଶାଢ଼ୀଟା ମିଳିଯିବା। ଯାହାକେ ଯେନ୍ଟା ଦରକାର ଜଲଦି ଜଲଦି ବୁକିଂ କରୁନ୍। ଲମ୍ବା ତ ଭିଡିଓ ହେଇଗଲାନ। ତାପରେ ଆମେ ବାଛି ବାଛି ଦେଖମା। ହଁ। ବେଶୀ ନା ଦେଖୁନ୍, ଚାର ପାଞ୍ଚଟା ଦେଖମା। ଏଟା ଦେଖୁନ୍, ସବୁ ଆମର ଡବଲ ବର୍ଡର। ଇ ସବୁ ଡବଲ ବର୍ଡର। ଡବଲ ବର୍ଡର ହେ। ଯେନ୍ଟା ଯାହାକେ ଦରକାର ଅଛେ, ଫଟୋ ମାଗବେ, ଡବଲ ବର୍ଡର ର ଦଉନ୍ ବୋଇଲେ, ରେଟ୍ ସହିତ ତାଙ୍କୁ ଦିଆହବା। ନାଇଁ ଦେଖୁନ୍ ଆଜି। ହଁ। ଭିଡିଓରେ ନାଇଁ ଦେଖୁନ୍। ଆଜି ଭିଡିଓରେ ନାଇଁ ଦେଖୁନ୍। ନାଇଁ ଦେଖୁନ୍। ଦେଖୁନ୍, ଆଜି କେତେଟା ଲେଟେଷ୍ଟ କଲେକ୍ସନ ଦେଖି ଲେଟେଷ୍ଟ ଯେତେଟା ଆସିଛି ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ଦେଖୁନ୍, କଲର କମ୍ବିନେସନ କେନ୍ତା ବଢିଆ ଅଛି ଦେଖୁନ୍। ଏଟାର ଆଞ୍ଚଲଟା ଟିକେ ଦେଖି କଫି ଏଇଟା? କଫି, ଡିପ୍ କଫିରେ ଅଛି ନା? ଡିପ୍ କଫିରେ ଅଛି। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ତାର ଗର୍ଜିୟସ୍ ହେଇଛି। ଫୁଲ ବଡି। ଆଉ ଇତାର ବର୍ଡର ଡିଜାଇନଟା ଦେଖୁନ୍, ଦୁଇଟା ଇଟା ବାନ୍ଧ କାମ ହେଇଛେ। ମାଛ ବର୍ଡର ଅଛେ, ଆଉ ପୁରା ସଫା କାମରେ ଅଛେ। ଆଉ ଇତାର ପ୍ରାଇସ୍ ଟା କେତେ? 6500। 6500 ଟଙ୍କାରେ। 6500ରେ ଯୁଡ଼େ କଲର ଆସିଛେ, ଯୁଡ଼େ କଲର। 6500 ଟଙ୍କା। ଇଟା ଗୋଟେ ରେଡ୍ କଲର ଉପରେ ଆସିଛେ ନା, ରେଡ୍ କଲରରେ ଆଉ ଗୋଟେ ପିଙ୍କ କଲରରେ ଆସିଛେ। ଯୁଡ଼େ କଲରରେ ଆସିଛେ। ଏଇଟା ତ ସବୁବେଲେ ଜାନୁଛନ୍, ଆମର ରନିଂ କଲେକ୍ସନ। ଇଟା ଗୋଟେ। ନାଇଁ ରହେ ଆମର ପାଖେ, ସରି ଯାସି। ଇତାର ଡିମାଣ୍ଡଟା ବହୁତ ଅଛି। ବହୁତ ଡିମାଣ୍ଡ। ଇତାର ବ୍ଲାଉଜ ପିସ୍ ବି ଅଛି। ହଁ। ଆଉ ମାତ୍ର 6500 ଟଙ୍କାରେ। 6500 ଟଙ୍କାରେ। 6500। ଡବଲ ବର୍ଡରରେ ନା? Double border. ଇଟା ଗୋଟେ ଆସିଛେ। ଇଟା ଗୋଟେ ଦେଖୁନ୍, ଇଟା ବି ସପ୍ଟା ଡିଜାଇନରେ ଆସିଛେ। ଦେଖୁନ୍ ଇଟା, ଇଟା ଗୋଟେ ବି ବହୁତ ସୁନ୍ଦର ଲାଗୁଛେ। ବିନା ବ୍ଲାଉଜ ପିସ୍। 6500 ଟଙ୍କା। 6500 ଟଙ୍କାରେ ଆସି ଯାଉଛେ। ତାର ବାଦ ଇଟା ଗୋଟେ ଦେଖୁନ୍, ପେରେ ପେରେ ଡିଜାଇନରେ ଆସିଗଲା। କେନ୍ତେ ଲାଗୁଛେ ଡିଜାଇନ ଦେଖୁନ୍। ଇଟା ସପ୍ଟା ଡିଜାଇନ, ପେରେ ପେରେ ଡିଜାଇନ ଅଛେ। ପେରେ ପେରେ ଡିଜାଇନ ଅଛେ। ଆଉ ଇଟା ବର୍ଡରରେ ବି ସପ୍ଟା ଡିଜାଇନ ଦେଇଛେ ନା। ଇଟା ହଉଛେ ଆଁଚଲଟା। ଆଉ ଇତାର ଫୁଲ ବଡିଟା ଟିକେ ଦେଖମା। ଇତାର ପ୍ରାଇସ୍ ଟା କାଣା ରହବା? 5700 ଟଙ୍କା। 5700 ଟଙ୍କା। ଦେଖୁନ୍, ଇଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ଅଛେ। ବ୍ଲାଉଜ ପିସ୍ ବି ଅଛେ। ହଁ, ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ପାଖେ ମ୍ୟାଥମେଟିକ୍ସ ବି ଅଛେ। ଫଟୋ କହିଲେ ଫଟୋ ଦେଇଦେମା। ଯୁଡ଼େ କଲର ଆସିଛେ, ଗୋଟେ ବ୍ଲୁ କଲର, ଗୋଟେ ବ୍ଲାକ୍ କଲର ଆସିଛେ। ଦୁଇଟା ମ୍ୟାଥମେଟିକ୍ସ ଶାଢ଼ୀ ଆସିଛେ। ମ୍ୟାଥମେଟିକ୍ସ ଆସିଛେ। ଆଉ ପ୍ରାଇସ୍ ଟା କାଣା ରହବା? ପ୍ରାଇସ୍ ଟା 5000 ଟଙ୍କା। 5000 ଟଙ୍କାରେ। ଆଉ ଗୋଟେ ଏଇଟା ଅଛେ ଦେଖୁନ୍, ନାଇଁ ଖୁଲି ବହୁତ ଟାଇମ୍ ହେଇଯିବା। 6500 ଟଙ୍କାରେ। ଏ 6500 ଟଙ୍କାରେ, ସପ୍ଟା ଡିଜାଇନର। ବହୁତ ୟୁନିକ୍ ୟୁନିକ୍ ଶାଢ଼ୀ ଅଛେ, ଏତ୍କି ଦେଖାବା ବେଲେ ଆମର ପାଖେ ଟାଇମ୍ ନାଇନ। ଆର ଥର ଖାଲି ବଡ଼ ଶାଢ଼ୀ ଆନମା। ହଁ। ଆଜି ତ ମିଡିୟମ ରେଞ୍ଜରେ ଦେଖଲା। ଏଇଟା ଗୋଟେ ଦେଖୁନ୍, ଭିଲେଜ। 7000 ଟଙ୍କାରେ ଆସବା। 7000 ଟଙ୍କାରେ ଭିଲେଜ ଥିମ୍‌ରେ ଅଛେ। ପୁରା ଜଙ୍ଗଲି ଟାଇପର ଇଏ ହେଇଛି ଏଇଟା। ଏଇଟା ଗୋଟେ ଦେଖୁନ୍। ଏଇଟା ତ ପିନ୍ଧଲେ ବହୁତ ବଢ଼ିଆ ଲାଗବା। ଆଉ ଏଟାର ପ୍ରାଇସ୍? ଗର୍ଜିୟସ୍ ଶାଢ଼ୀ ମାନେ। 7000। 7000 ଟଙ୍କା। ଏଇ ଯୋଉଟା ଦେଖମା, ଆଉ ଗୋଟେ ଫଟୋ ଯେନ୍ଟା, ଫଟୋ ତିନିଟା ଯେନ୍ଟା ଆମର ଅଛେ ଶାଢ଼ୀ, ତିନିଟାର ଫଟୋ ଦେଖମା। ଥମ୍ବନେଲରେ ଯେନ୍ଟା ଦିଆ ହେଇଛି। ହଁ, ଥମ୍ବନେଲ ଦିଆ ହେଇଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଥାନ ହେ। ଏଇଟା ଥାନ ଶାଢ଼ୀରେ। ଥାନ ଶାଢ଼ୀ ହେ। ଆଉ ବ୍ଲାଉଜ ପିସ୍ ନାଇଁ ଆସେ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ନା ଆସେ। ଗର୍ଜିୟସ୍ କଲେକ୍ସନଟା ହେଇଛେ। ଦେଖୁନ୍ କେନ୍ତି ଲାଗୁଛେ ଶାଢ଼ୀ। ପିନ୍ଧଲେ ତ ବହୁତ ବଢ଼ିଆ ଲାଗବା ପୁରା। ଦେଖୁନ୍, ଆଉ ଏତାର ଆଁଚଲଟା ଦେଖୁନ୍, କେତେ ସାଫ କାମ ହେଇଛେ ଯେ। ଆଉ ଏଇଟା ସପ୍ଟା ଡିଜାଇନରେ ପୁରା ୟୁନିକ୍ ଡିଜାଇନର ଶାଢ଼ୀ। ଦେଖୁନ୍, ଏଟା ସିଙ୍ଗଲ ପିସ୍ ଆସିଛି। Single single piece. ଯାହାକେ ଦରକାର, ଯଦି ସରି ବି ଯାଉଛେ, ଅର୍ଡର ଦେବେ, ବୁଧବାର ଦିନ ଆସବ। ବୁଧବାର ଦିନ ମିଲିଯିବା। ହପ୍ତାକୁ ଗୁଟେ ଆଇବା। ଯୁଡ଼େ ନା ଆସେ। ଆଉ ଏତାର ପ୍ରାଇସ୍ ଟା? 5500 ଟଙ୍କା। 5500 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲି ଯାଉଛି। ଦେଖୁନ୍, କଲର କମ୍ବିନେସନ ବି ତାର ବହୁତ ବଢ଼ିଆ ଅଛି। ତାର ବାଦ ଆଉ ଗୁଟେ ଦେଖମା, ଦେଖୁନ୍, ଏଇଟା ବି ସପ୍ଟା ଡିଜାଇନରେ ଆଇଛେ। ଇ କଲେକ୍ସନଟା ଦେଖୁନ୍, କେନ୍ତା ଲାଗୁଛେ ଯେ ପୁରା। ଏଟା ବି ବିନା ବ୍ଲାଉଜ ପିସ୍ ହେ। କେନ୍ତା ଲାଗୁଛେ ଦେଖୁନ୍। କାମ ଦେଖୁନ୍, ସପ୍ଟା ଦେଖୁନ୍, କେନ୍ତି କେହନି ନେ ଚଲକି ଯିମି ଟିକେ ଦେଖୁନ୍। ଦେଖୁନ୍ ପୁରା, ମୁଇଁ ଆପଣଙ୍କୁ ଏଇଟା ଦେଖେଇ ଦଉଛେ, ଏଇଟା ହଉଛି ଆଁଚଲଟା ଆଉ ଫୁଲ ବଡିଟା ଦେଖୁନ୍। ଏଟା ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍ କେତେ ସାଫ କାମ ହେଇଛେ ଆଉ ବହୁତ ସୁନ୍ଦର କଲେକ୍ସନ ଏଇଟା। 5300 ଟଙ୍କା। 5300 ଟଙ୍କାରେ। 5300 ଟଙ୍କା। ଦେଖୁନ୍, ପ୍ରାଇସ୍ ୱାଇଜ ଇ ଶାଢ଼ୀଟା ବହୁତ ବଢ଼ିଆ ଅଛେ, ସପ୍ଟା ଡିଜାଇନ ଉପରେ 5300 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଆସିଛେ ଫେନ୍ସି ଉପରେ। ଫେନ୍ସି ଶାଢ଼ୀରେ। ଫେନ୍ସି ଶାଢ଼ୀ ଉପରେ। ଦେଖୁନ୍, ଫେନ୍ସି ଡିଜାଇନରେ ଏଇଟା ଆସିଯାଇଛେ। ଏଇଟା ଥମ୍ବନେଲରେ ଦିଆ ହେଇଥିଲା ଇ ଶାଢ଼ୀଟା। ଏଇଟା ହଉଛି ଆଁଚଲ, ଯୋଡ଼ି ଶଙ୍ଖରେ ଅଛି ନା? ହଁ। ଯୋଡ଼ି ଶଙ୍ଖ ଆଉ ଚକ୍ର। ଏଟା ବ୍ଲାଉଜ ପିସ୍ ହେ। ବ୍ଲାଉଜ ପିସ୍ ଆସି ଯାଉଛେ। ଆଉ ତାର ବର୍ଡର ଡିଜାଇନଟା ଦେଖୁନ୍ କେତେ ବଢ଼ିଆ ଅଛି। ଏକ ନମ୍ବର ଅଛେ ଦେଖୁନ୍, ଶାଢ଼ୀ ଭଲସେ ଦେଖୁନ୍। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ଟେରାକୋଟା ଡିଜାଇନ ଅଛି, ପୁତଲି ଟେରାକୋଟାରେ। ଆଉ ତାର ପ୍ରାଇସ୍ ଟା କାଣା ରହବା? ଏତାର ପ୍ରାଇସ୍ ଟା ମାତ୍ର 7500। 7500 ଟଙ୍କା। 7500 ଟଙ୍କାରେ। ବ୍ଲାଉଜ ପିସ୍ ବି ଆସି ଯାଉଛି ନା? ବ୍ଲାଉଜ ପିସ୍ ବି ଆସଲେ। ଦେଖୁନ୍, 7500 ଟଙ୍କାରେ। ଆଉ ଦେଖୁନ୍, ଏମିତି ଆମର ସିଙ୍ଗଲ ସପ୍ଟା ମାନେ ବି ଯଦି ଫଟୋ ମାଗବେ ଆମେ ଦେଇଦେମୁ, ଲେକିନ୍ ଲମ୍ବା ହେଇଗଲାନ, ଭିଡିଓ ନାଇଁ ବନବାଉ। ହଁ। ଏ ଦେଖୁନ୍, ସିଙ୍ଗଲ ସପ୍ଟା ମାନେ କେନ୍ତି ଲାଗୁଛେ। ଏଇଟା ଡବଲ ସପ୍ଟାରେ ଆସି ଯାଉଛି। ଡବଲ ସପ୍ଟା ଏଇଟା। ହଁ, ଛଅ ବଡ ଡବଲ ସପ୍ଟାରେ। ଏତାର ରେଟ୍ ଅଛେ ଫେର୍ 7500 ଟଙ୍କା ମାତ୍ର। 7.5। 7500 ଟଙ୍କା ମାତ୍ର, 7500 ଟଙ୍କା। ହଁ। ଏକ ସେ ଏକ ଇ ସବୁ ଖାଲି ସପ୍ଟା। ହଁ। ଆଉ ସିଙ୍ଗଲ ସପ୍ଟା ଯେନ୍ ମତେ ମାଙ୍ଗ କରିଥିଲେ। ଆଉ ଦେଖୁନ୍, ଏମିତି ଷ୍ଟାର ସପ୍ଟା ବି ଅଛେ। ଏଇଟା ସବୁ ଆର ଥର ଭିଡିଓ ଦେଖୁନ୍। ହଁ। ଏଇଟା ପାଞ୍ଚ ଛଅଟା କଲର ଆସବା। ଛଅ ବର୍ଡର ଷ୍ଟାର ସପ୍ଟା। ଷ୍ଟାର ସପ୍ଟା। ଆଉ ତାର ପ୍ରାଇସ୍ ଟା? 8000 ଟଙ୍କା ଖାଲି। 8000 ଟଙ୍କାରେ ଆସି ଯାଉଛି। ସିଙ୍ଗଲ ସପ୍ଟାରେ ମତେ ବହୁତ ମାଙ୍ଗ କରିଥିଲେ, ଆର ଥର କଲର ନାଇଁ ଥିଲା। ମୁଇଁ ଖାଲି ଏମିତି ସିମ୍ପଲ ଦେଖେଇଦେମି। ହଁ, ସାମ୍ପଲ ହିସାବେ। କଲର ଖାଲି ଏମିତି ଦେଖେଇଦେମି। ଏଇଟା ହଉଛି ସିଙ୍ଗଲ ସପ୍ଟା। ଏଇଟା ସିଙ୍ଗଲ ସପ୍ଟା, ଛଅ ବର୍ଡର ସିଙ୍ଗଲ ସପ୍ଟା। ସିଙ୍ଗଲ ସପ୍ଟା ଦେଖୁନ୍, ଏମିତି ସପ୍ଟା। ଇ ପ୍ୟାଟର୍ନ ଉପରେ। ଇ ପ୍ୟାଟର୍ନ ଉପରେ କଲର ଦେଖୁନ୍। ଆଉ ତାର ପ୍ରାଇସ୍ ମାନେ କାଣା ରହେବା? ଇତାର ପ୍ରାଇସ୍ ହେଲେ ଘରକେ ବତାମି। ଏଇଟା ଘରକେ ଆସିଲେ। ଘରକେ ଆଇଲେ ବତାମି। ମେନସନ କରିଦେବେ। ଏ ଦେଖୁନ୍। ଏଇଟା ଦେଖୁନ୍, ସିଙ୍ଗଲ ସପ୍ଟାରେ ଏଇଟା ଛଅ ବର୍ଡର ସିଙ୍ଗଲ ସପ୍ଟାର କେତେ ସାରା କଲେକ୍ସନ ଆସିଛେ ଦେଖୁନ୍। ଯାହାକେ ଯେନ୍ଟା ଭଲ୍ ଲାଗୁଛେ, ଟିକ୍ ଚିହ୍ନା ମାରିକରି ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନରେ ଫ୍ଲାସ୍ ହଉଛେ, ଇନୁ ପଠେଇଦେଲେ ଫୁଲ୍ ଶାଢ଼ୀର ଫଟୋଟା ମିଲିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।